ହେ ତୁମେ ପଥର ଦେଉଲେ ହେଲ ପଥର ହେ ଚକା ନୟନ। ଆରେ ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ଆ ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଇ ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ଆଚ୍ଛା। ମାମୁଁ ଗୋ, ହେଲେ ମୋର୍ ବେଲକେ କେନ୍ତା ହେସ ମଉନ ହେ ଚକା ନୟନ। ସତେ ଗୋ ମାମୁଁ, ମୋର୍ ଡାକ୍ ଶୁନବେ କି ନି ବୋଲୁଛେ? ଏ ମା, ମୋର୍ ଡାକ୍ ଶୁନି ହେବେ ନା ବୋଲୁଛେ। ସତେ କେ? ଆହା। ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ହେ ଦୁଃଖୀ ଧର। ଏ ତୁମେ ପଥର ଦେଉଲେ ହେଲ ପଥର ହେ ଚକା ନୟନ। ହେ ମୋର୍ ବଡ଼ ଦେଉଲିଆ ବଡ଼ ଠାକୁର ହେ ଦୁଃଖୀ ଧର। ହେ ତୁମେ ପଥର ଦେଉଲେ ହେଲ ପଥର ହେ ଚକା ନୟନ। ଆ ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ମାମୁଁ ଗୋ, ହେଲେ ମୋର୍ ବେଲକେ କେନ୍ତା ହେସ ମଉନ ହେ ଚକା ନୟନ। ହେ ତୁମେ ବଡ଼ ଦେଉଲିଆ ବଡ଼ ଠାକୁର ହେ ଚକା ଚରଣ। ଇଆଡ଼େ କେନ୍ତା କରସ ଗୋ? କେନ୍ତା ଲାଗୁଛେ ତତେ? କାଣା କେ? ମା ଗୋ, କେନ୍ତା କଥା ମାନେ କହି ଆଏସନ୍। ଦେଖଲୁ କାଣା ଦେଖଲୁ? କେଇଛେ ନନା? ଯେ ମାମୁଁ ଗୋ, ଏ ଲକ୍ଷେ ଜୟନରୁ ଗଜ ଡାକ ଦେଲା, ଡାକ ଶୁଣିଲ କନ ରତନ, ମନିଲ ରତନ। ଏ କୁରୁ ସଭା ତଲେ ଦ୍ରୌପଦୀ ଡାକିଲା, କୋଟି ବର୍ଷ କଲା ଦାନ, ମନିଲ ରତନ। ଏ ଲକ୍ଷେ ଜୟନରୁ ଗଜ ଡାକ ଦେଲା, ଡାକ ଶୁଣିଲ କନ ରତନ, ମନିଲ ରତନ। କୁରୁ ସଭା ତଲେ ଦ୍ରୌପଦୀ ଡାକିଲା, କୋଟି ବର୍ଷ କଲା ଦାନ, ମନିଲ ରତନ। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ଯୁଗେ ଯୁଗେ ଅବତରି ଦୁଷ୍ଟକେ ମାରୁଛ, ଦୁଷ୍ଟ ୟନ ମାରି କରି ସନ୍ଥକେ ପାଲୁଛ। ମାମୁଁ ଗୋ, ହେଲେ ଶରଣ ପଶୁଛି ସେ ସନାତନ ଚକା ନୟନ। ଏ ତୁମେ ବଡ଼ ଦେଉଳିଆ ବଡ଼ ଠାକୁର ହେ ଚକା ନୟନ। ତତେ ନାଇଁ ଛାଡ଼ ବୋଲିଥିମି ନା। ନାଇଁ ଛାଡ଼ବି। ହଏ। ନାଇଁ ଛାଡ଼ବାଟା ଛାଡ଼ତି। କେନ୍ତା? मेरा गाड़ी में सेटा नहीं है। ସେଟା ବୋଇଲେ? ପେଟ୍ରୋଲ ନାଇଁ ନ ରେ ମା। ଯେ ମାମୁଁ ଗୋ। ହଏ। ଆର୍ ଘରେ ଥରେ ରହିଥିତି ପିଲା, ଆମର୍ ଘରେ କେଡ଼େ ନି କେଡ଼େ ଅସୁବିଧାଟେ ପଡ଼ିଛେ। କେଡ଼େ ନି କେଡ଼େ ବୋଇଲେ? କେଡ଼େ କେଡ଼େ ବୋଇଲେ ଜାନିଛୁ? କେଡ଼େ ହେ? ଇ ମା ଠାନକେ ଏଇଛେ ଯେ ଏଇଛେ, ନା ହେଲେ ମୁଇଁ ଆର୍ କାଣା ହେବାର ଥିଲା? କେନ୍ତା? କେନ୍ତା ବୋଇଲେ ଜାନିଛୁ? ହଁ, ହଁ। ମୋର୍ ଆର୍ କାଣା ଅଛେ? କାଣା ନାଇଁ ନ ହୋ ବାବା, ଦେଖ। କାଣା ଅଛେ? ପିଣ୍ଡ ଦେଖ ତ। ନାଇଁ, ନାଇଁ, ନାଇଁ। ଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ଫୟସ ନାଇଁ ଜାନୁ। ନା ଗୋ। ଆମେ ପିଣ୍ଡକେ ଦେଖି କାମ କରସୁ। ସତେ? ହଏ। ନାଇଁ, ନାଇଁ, ତୋର କଥାବାର୍ତ୍ତା ମତେ ଭଲ୍ ନାଇଁ ଲାଗବାର୍, ମୁଇଁ ଯାଉଛେ। ନାଇଁ ଲାଗବାର୍? ସତେ ଯିବ? ଦେଖଲି। ନାଇଁ ନନି। କାଁ ହେଲା? ନା ଲୋ ନନି ବୋଲତେ, ବୁଝବା ନାଇଁ ବୋଲୁ। ଓଏ, ମିତମା ବଏନି ମୁଇଁ। ମିତମା ବୋଲଛେ? ମତେ ମିତମା କହେବ, ନା ଲୋ ନନି ବୋଲୁଛ ଯେ। ଓ, ତମକୁ ମିତମା ବୋଲମି? ହଁ। ମୁଇଁ ଯେ ମୁତମା କା ହେଲେ ବୋଲୁଥିନି। ଯେ ମାମୁଁ ଗୋ, ଯେ କାଁ ହେଲା ମତେ ଡାକଲ? ଯେ ତମେ କାହିଁ ଆଇଥିଲ, କାହିଁ ଯାଉଛ? ମୁଇଁ ମା ଠାନକେ ଦର୍ଶନ କରି ଯାଇଥିଲି। ଯେ ଶୁନଲେ? ନାଇଁ ଶୁନଲେ ଗୋ। ଆହା। ତୋର କରମକେ ପଟା, କପାଲ ଖଟା କା ହେଲେ ରେ ମା। କେନ୍ତା ହେଲା ଯେ ବୋଲୁଛେ? କେନ୍ତା ହେଲା ଯେ ବୋଲୁଛୁ? ହଁ। ଯେ ମୁଲେ ମୁଲେ ନାଇଁ ଶୁନଲେ? ମୁଲେ ନାଇଁ ଶୁନବାର। ଆହା। ଯେ ଯିବାଟା ଯିବ। କ୍ୟାଁ ବୋଲୁଛ ସେ? ତମର ସେଟା ସୁଟି। ଏ ମା, ସେଟା ବେଲେ ସୁଟି ବେଲେ? ନାଇଁ ବୁଝଲ? ହଁ, ହଁ। ତମର ନାଁ ଆର୍ ଗାଁ ବୋଲଛେ। ଇ ମୋ ନାଁ ଗାଁ କହିଦେଲେ ମତେ ନାଇଁ ଛାଡ଼ବା। ଆରେ କେ? ଡେଲି ଡେଲି କେତେ ପଚରାସ ନାଁ ଗାଁ? ଡେଲି ଡେଲି ଟିକେ ନାଇଁ ପଚରାଲେ, ଏ ଭିତରେ କାଣା ଜାନିଛ ରେ ମାତି, କାଣା ବାହାରିଛି, ଅସୁରେନ୍ ବାହାରିଛି, କାଣା ବାହାରିଛି ଯେ? ହେତିର୍ ପଚରାସ। ହଏ, ହଏ। ସତେ? ହଁ, ହଁ। ବୋଇଲେ ନାଁ ଗାଁ କହିଦେଲେ ନାଇଁ ଛାଡ଼ବ? ମୁଇଁ କାନ ବାହାରି ଦେଲେ, ଏ ରେ ଧୁଲିଆ ପଳେଇ ଆଲା ବୋଲେ। ତୁଇ ବାହାରଲେ କିଏ ଚିହ୍ନିଛେ ତତେ? ହେନ୍ତା ହେଲେ କହି ଦଉଛେଁ ଗୋ ମାମୁଁ। ହଏ ଗୋ ମାମୁଁ ଗୋ ମୋର, ଏ କେତେ ନା ପଚାର। ଏ ହଏ ଗୋ ମାମୁଁ ଗୋ ମୋର, ଆଚ୍ଛା, ଆଚ୍ଛା। ଏ କେତେ ନା ପଚାର। ହେ ଶୁନବ ବେଲେ କହିଦେମି, ଇ ଶୁନବ ବେଲେ କହିଦେମି, ନାଁଟା ମୋର। ହାୟ ରେ, ଜାନି ଜାନି କେତେ ପଚାର। ଆମେ ନାଇଁ ଜାନବାର ମା। ସତେ ନାଇଁ ଜାନବାର? ହେ ମୋର୍ ମାମୁଁ ଗୋ। ଆରେ ମଣ୍ଟୁ ବୋଲି ନାଁଟା ମୋର। ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର। ଏ ମାମୁଁ ଗୋ ମୋର। ହଏ ଗୋ ମାମୁଁ ଗୋ ମୋର। ଏ ଶୁନ ମାମୁଁ ଗୋ ମୋର, ଏ କେତେ ପଚାରୁଅଛ। ଏ ଶୁନବ ବେଲେ କହିଦେମି, ଶୁନବ ବେଲେ କହିଦେମି, ନାଁଟା। ନାଇଁ ଜାନଛି। ହେଲେ ମାମୁ ଗୋ, କାଣା କେ ଭଟଭଟେଇ ନାଇଁ ଯିବା, ଥଣ୍ଡା କେନ୍ତା ଲାଗୁଛି? ହଁ। ହେଲେ ମାମୁ ଗୋ, ଇ ବଲାଙ୍ଗୀର ଜିଲ୍ଲା ଅଟେ ଗୋ ମାମୁ, ଅଟେ ମୋହର ଗୋ, ଅଟେ ମୋହର। ଥାନା ଯେ ମାମୁ ଦୁସୁରା ମୋର। ଭାୟା ଚୌରାଶି ଗାଁ ମାମୁ ଗୋ, ଅଟେ ମୋହର ଗୋ, ଅଟେ ମୋହର। ତୁମେ କେତେ ପଚାର ହଇତ ମାମୁ ଗୋ ମୋର, ଜାନି ଜାନି ହେ ସହର। ତୁମେ କେତେ ପଚାର ହଇତ ମାମୁ ଗୋ ମୋର, ଜାନି ଜାନି ହେ ସହର। ହେ ଶୁନବା ବେଲେ କହିଦେମି, ଶୁନବା ବେଲେ କହିଦେମି ଠିକଣା ମୋର। ଆର୍ ଜାନି ଜାନି କେତେ ବଜାର। ଆରେ, ନା ସାଙ୍ଗେ କହିମି ଥର। ଜିଲ୍ଲା ହେଲା ଆମର ବଲାଙ୍ଗୀର, ହଁ, ହଁ। ଥାନା ହେଲା ତୁଷରା, ହଁ। ଭାୟା ହେଲା ଚୌରାଶିଗାଁ ଗୋ। ଦେଓଗାଁ ଆମର ବ୍ଲକ, ଆମର ଗାଁ ହେଲା ରତାଖଣ୍ଡି ପିଲା। ରତାଖଣ୍ଡି? ହଁ। ଆର୍ ତମର ଥାନା ହେଲା? ତୁଷରା। ବଡ଼ା ଖାଉଥିବୁ ଘୁଷୁରା ଗୋ। ଏ ଲାଜ ନାଇଁ। ହେଥିଲାଗି ଇରିଗିନ୍ଦାଟେ ହେଇଛୁ। ହୋ। ଯେ ନା ପଚରୁଥିଲ, ହେଲା କି ନାଇଁ? ହେଲା ବୋଲଛ? ହଏ। ଇଟା ନାଇଁ ଗୋ। କେନ୍ଟା ସେ? ଇନଟା। ମା, ଇନ ନା ଗୁଟେ ବି ଅଛେ? ଇନଟା। ମେ ଇନ ନା ମାନେ ବି ଅଛେ? ହଁ, ହଁ। ହେନ୍ତା କେଁ? ଆଇଛ, ଇ ଜାଗାଟା ଟିକେ ଦରକାର। ଯେ ମାମୁ ଗୋ, ହଁ, ହଁ। ଆଗୋ ବନେ ବନେ ଫୁଲ, ବନେ ତୁଲି ମୁଇଁ, ବନେ ପ୍ରଜାପତି ଫୁଲ। ହଁ, ହଁ। ଆର୍ ମୁଇଁ ସବର୍ ଘରର୍ ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ମୋରା। क्या नाम है? ତୁମେ ନାଇଁ ଜାନବା? ସତେ ନାଇଁ ଜାନବା? କହି ଦଉଛେଁ। ଆଗୋ ମାମୁ, ଆଗୋ ବନେ ବନେ ତୁଲି ବନ ଫୁଲ ତୁଲି, ଆର୍ ବନ ପ୍ରଜାପତି ଫୁଲ। ଆର୍ ମୁଇଁ ସବର୍ ଘରର୍ ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ମୋରା। ହଏ, ହଏ। କହିଦେମି ତ। ସତେ କେଁ? ଆଗୋ ବନେ ବନେ ବୁଲି ବନ ଫୁଲ ତୁଲି ବନ ପ୍ରଜାପତି ଫୁଲ। ମୁଇଁ ସବର୍ ଘରର୍ ସୁନ୍ଦରୀ ଝିଅ ଗୋ, ମୁଇଁ ସବର୍ ଘରର୍ ସୁନ୍ଦରୀ ଟୁକେଲ୍ ଗୋ। ମୋର୍ ନାଁଟା ମୋରା। ସବର୍ ଘରର୍ ସୁନ୍ଦରୀ ଝିଅ ମା, ମୋର୍ ନାଁଟା ମୋରା। କେନ୍ତା ଜାନିଛ? କେନ୍ତା ଗୋ? ଆଗୋ ସୁରେଶ ଗନ୍ଧର୍ବ ମୋହରି ପିତା ଗୋ, ସୌଭାଗ୍ୟବତୀ ମୋର୍ ମାତା। ଉଦ୍ଧବ ଖଲ୍ଲିକର ମୋହରି ପୁତ୍ର ଗୋ। ଆର୍ ଉଦ୍ଧବ ଖଲ୍ଲିକର ମୋହରି ପୁତ୍ର ଗୋ, ମୋହର ମାତା। ମାମୁ ଗୋ। ସୁରେଶ ଗନ୍ଧର୍ବ ମୋର ପିତା। ଆଚ୍ଛା, ଆଚ୍ଛା। ସୌଭାଗ୍ୟବତୀ ମୋର ମାତା। ମୋର ଯୁଡ଼େ ପିଲା ହେଇଛନ୍। ଯୁଡ଼େ ପିଲା ହେଇଛେ। ପିଲା ଗୋ। ସେ ପିଲା ମନର ନାଁ ହେଲା, ଗୁଟେ କ ନାଁ ଉଦ୍ଧବ ଆର୍ ଗୁଟେ କ ନାଁ ଖଲ୍ଲକର। ଆଚ୍ଛା, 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 ଆଚ୍ଛା। ହଁ। ହଁ, ହଁ। ହେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ମାମୁଁ ଗୋ, କହିଦେମି ତ, ଆଗୋ ସୁରେଶ ଗନ୍ଧର୍ବ ମୋହରି ପିତା ଗୋ, ହେ ସୌଭାଗ୍ୟବତୀ ମୋର ମାତା। ଉଦ୍ଧବ ଖଲ୍ଲକର ମୋହରି ପୁତ୍ର ଗୋ, ମୋହର ଅଟେ ଗାତା। ଆର୍ ଗୋପାଳପୁର ମୁଇଁ ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ଦୂତିକା। ଶବର ଘରର ମୁଇଁ ସୁନ୍ଦରୀ ଟୁକେଲ ମା, ମୋର୍ ନାଁଟା ଦୂତିକା। ମାମୁଁ ଗୋ, ମୁଇଁ ସେଇ ଶବର ଘରନେ ଜନ୍ମ ହେଇଥିଲି। ହଁ, ହଁ। ମୋର୍ ନାଁ ହେଇଥିଲା ଲଲିତା ଶବରୀ। ଲଲିତା ଶବରୀ। ହଁ, ହଁ। ୱାଗୋ ଶବରୀ। ଶବରୀ ବୋଲଛି। ହେଲେ କେନ୍ତା ହେଇଛେ ଜାନଛ? କେନ୍ତା ହେଇଛେ? ଆଗୋ ବୟସ ମୋର୍ 16, ଉଦ୍ଧବ ଜନ୍ମିଲା। ହେଲେ ମାମୁଁ ଗୋ। ହଁ, ହଁ। କାଣା ହେଇଥିଲା ଜାନିଛ? କାଣା ହେଇଛେ? ହଁ, ହଁ। ଆଗୋ ବୟସ ମୋର୍ 16, ଉଦ୍ଧବ ଜନ୍ମିଲା, ଭୈରବ ମୋହର ପତି। ଆର୍ ଗୋପେ ନିନ୍ଦା ହୋଇ ଜାନିଲ, ଶ୍ରୀକୃଷ୍ଣ ବୈକୁଣ୍ଠକୁ ଦେଲେ ପେଶି। ଆର୍ ବୟସ ମୋର୍ 16, ଉଦ୍ଧବ ଜନ୍ମିଲା, ଆର୍ ଭୈରବ ମୋହର ପତି। ଆର୍ ଗୋପେ ନିନ୍ଦା ଦେଖି ବୋଇଲେ, କୃଷ୍ଣ ଗୋପୀଙ୍କୁ ଦେଲେ ପେଶି। ଏ ରାଜା ବୋଲେ ଇଟା କହିଦେଲି ମାମା, ଆର୍ ଶବରୀ ଟୁକେଲ ଇଟା। ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ଦୂତିକା। ମୁଇଁ ଶବର ଘର ସୁନ୍ଦରୀ ଝିଅ ଗୋ, ମୋର୍ ନାଁଟା ଦୂତିକା। ମାମୁଁ ଗୋ, ଇହାଦେ ମୋର ଅରିଜିନାଲ ନାଁ ଶୁନଲ? ହେଁ? କାଁ ବୋଇଲ? ଅରିଜିନାଲଟା ବୋଲୁଥିଲ, ହେଲାକେ ବୋଲୁଛେଁ। ହେବାଟା ହେଲା। କେନ୍ତା? ହେଇଛେ। ହେଲା ତ? ହଏ, ହଏ। ହେଲେ ମାମୁଁ ଗୋ, ହଏ। ମୁଇଁ ବି ତମକୁ ଗୁଟେ ଜିନିଷଟେ ପଚରାମି। ଫେର ମତେ କାଣା ପଚରାବ? ମତେ କେନ୍ତା ପଚରାଲ? ହଁ। ତତେ ବି ହେନ୍ତା ଗୁଟେ କଥାଟେ ପଚରାମି। ଫେର ମତେ କାଣା ପଚରାବ? ମତେ ଇନେ କିଏ ଗୁଟେ ଡାକୁଥିଲେ ଜାନିଛ? ଆମେ ନାଇଁ ଜାନବାର ମା। କେନ୍ତା ନାଇଁ ଜାନବାର ମା ବୋଲସ ଗୋ? ଆମେ ନାଇଁ ଜାନବାର ମା। ସତେ ନାଇଁ ଜାନବାର? ହଁ, ହଁ। ଆଗୋ କିଏ ଡାକିଲା, କା କଥା ହେଲା? ମାରିଦେଲା। ଆଗୋ କିଏ ଡାକିଲା, କା କଥା ହେଲା, ଆର୍ ଝୁମୁରା ମୋର୍ ଭାଙ୍ଗି ଗଲା। ହଏ, ହଏ। ଆଗୋ ଦୂତୀ ବୋଲି କିଏ ଡାକୁଛେ, ମାମୁଁ କାନେ ଶୁଭିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଦୂତୀ ବୋଲି କିଏ ଡାକୁଛେ, ମାମୁଁ କାନେ ଶୁଭିଲା। ହଏ, ହଏ। ମାମୁଁ ଗୋ, ହେ ଡାକ ଶୁନଲା ବେଲୁ ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ଆଗୋ କିଏ ଡାକିଲା, କା କଥା ହେଲା? କିଏ ଡାକିଲା, କା କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୂତୀ ବୋଲି କିଏ ମା, ମୋ କାନେ ଶୁଭିଲା। ଆ ଦୂତୀ ବୋଲି କେ ଡାକୁଛେ ମା, ମୋ କାନେ ଶୁଭିଲା। ଆଗୋ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଦୂତୀ ସୁନ୍ଦରୀ ଆସ ଝାକରି ଗୋ ଡାକେ ଥରକେ ଥର। ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ନାଇଁ ବୋଲୁଛେ ଗୋ। ମଟକିନ ମୁନୁ। ମାମୁଁ ଗୋ, ଆଗୋ ମାମୁଁ, ଆଗୋ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆରେ ଦୂତୀ ସୁନ୍ଦରୀ ଆସ ଝାଇ କରି ଗୋ ଡାକେ ଥରକେ ଥର। ଏ କିଏ କେନେ ଭାଇ କାଣା ହେଲା, ଏ କିଏ କେନେ ଭାଇ କାଣା ହେଲା? ଦୂତୀ ବୋଲି କେ ଡାକୁଛେ ମାମୁଁ କାନେ ଶୁଭିଲା। ହେ ପଲଙ୍କ ପରେ କେଡ଼େ ସୁଖରେ, ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆ ଦୂତୀ ସୁନ୍ଦରୀ ଆସ ଝାକରି ଗୋ ଡାକେ ଥରକେ ଥର। ଦୂତୀ ସୁନ୍ଦରୀ ଆସ ଝାକରି ମା ଡାକେ ଥରକେ ଥର। ମାମୁଁ ଗୋ, ମତେ ଜନେକେ ଡାଉଟ ଲାଗୁଛେ, କିଏ ହେଇଥିବେ ଜାନିଛ? ହେ ପିଲା ଡାକୁଛେ। ହଁ, ହେନ୍ତା ନାଇଁ ସେ, କାହାକେ ଡାଉଟ ଲାଗୁଛେ ଜାନିଛ? ସେ ଗୋପପୁରେ ଗୁଟେ ଲୋକ ଅଛେ ମତେ ଡାକବାର ଲାଗି। ହଁ, ସେ ତାର ବିନାର କିହେ ନାଇଁ ଡାକର।